ତ ଆଜ୍ଞାମାନେ ଜୁହାର। ତ ଆଜ୍ଞାମାନେ, ଯଦି ଆପଣମାନେ ବି ଜଣେ ଚାଷୀ ଅନ୍ କିମ୍ବା ଜଣେ CSC VLE on ବେଲେ ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖୁନ୍। କାହେଲେ ବେଲେ ଆଜିରକା ମୁଇଁ ଆପଣମାନକୁ କହେମି ଯେ ଯଦି ଆପଣମାନେ CSC VLE on କିମ୍ବା ଚାଷୀ ଅନ୍ ଆଉ ଯଦି ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପ୍ଲାଏ କରୁଛନ୍ ବେଲେ ଆପଣମାନେ କେନ୍ କେନ୍ ସବୁ ସାବଧାନୀ ବରତିବାର କଥା। ଯଦି ସାବଧାନୀ ନାଇଁ ବରକୁଛନ୍ ଆଉ ଯଦି କିଛି ବି ଭୁଲ କରୁଛନ୍ ବେଲେ ଆପଣମାନକୁ ଜେଲର ରାସ୍ତା ବି ମିଲିଯିବା। ଠିକ୍ ଅଛେ, ସେଥିଲାଗି ଆପଣମାନେ ଜରୁର ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିରେ କି ଆପଣମାନକୁ ଜେଲ ଯିବାରୁ ଇ ଭିଡିଓଟା ଆପଣମାନକୁ ବଞ୍ଚେଇ ଦେବା। ଆପଣମାନେ ଚାଷୀ ହେଇଥୁନ୍ କିମ୍ବା ଯେନ୍ଟାକି ଗୁଟେ VLE ହେଇଥୁନ୍। ତ ଦେଖୁନ୍, ଷ୍ଟାର୍ଟ କର୍ମା ଯୋଉ ଭିଡିଓଟା। ତ ଭିଡିଓ ଷ୍ଟାର୍ଟ କରବାରଟା ଆପଣମାନେ ଜାଣିଥିବେ ଟପିକଟା କାଣା ଏ ଯେ। ତ ଟପିକଟା ଇଟା ଏ ଯେ କାଣା କରୁଛନ୍ ଇହାଦେ, ମୁଇଁ ଜଣେକର ଆମର ରିଶ୍ତେଦାର ବା ଆମର ଯେନ୍ଟାକି ଗୁଟେ ଲାଗିଲେସର ଗୁଟେ ଆପ୍ଲାଏ କରବାର୍ ଲାଗି ଚାହିଁଲି। କାହେଲେ ବୋଲେ ମୋର୍ ନ CSC VLE ID ଅଛି। ତ ଠିକ୍ ଅଛେ, ତ ମୁଇଁ ସେ ଜାଗାରେ କାଁ କଲି, ମୁଇଁ ଜଣେକରଟା ଆପ୍ଲାଏ କରବାର୍ ଲାଗି ଚାହିଁଲି, ଯେନ୍ଟାକି ଆମର ଜଣେ ଲାଗିଲେସର ଘରଟେ। ତ ମୁଇଁ ସେନେ ଦେଖବାର୍ ଲାଗି ପାଇଲି ଯେ କାଣା କରିଛନ୍, ଅଲଗା ଜଣେ ଅଲରେଡ଼ି ସେଟାକେ ମାନେ ନିଜର ନାଁରେ କରିଦେଲାନ। ହେଲା, ଅଲଗା ଜଣେ ସେଟାକେ କାଁ କରିଛେ, ନିଜର ନାଁରେ ମାନେ ଫସଲ ବୀମା ଯୋଜନା ଆପ୍ଲାଏ କରିଦେଲାନ ସେ ଜମି ପଟ୍ଟାରେ। ହେଲା, ଅଲଗା ଲୋକର ଜମି ପଟ୍ଟାରେ ଅଲଗା ଲୋକ କାଣା କରିଦେଇଛେ, ଆପ୍ଲାଏ ଅଲରେଡ଼ି କରି ସାରଲାନ। ତ ଇଟା ହଉଛେ ଯେନ୍ଟାକି ଭୁଲ ନେଇ ସେ, ଇଟା ଆପଣମାନଙ୍କରଟା, ଇଟା ଗୁଟେ ହଉଛେ ଅପରାଧ। ସେଟା ଚାଷୀକେ ବି ଅପରାଧ ମିଲି ପାରବା, ଦଣ୍ଡ ମିଲି ପାରବା, ଆଉ ଯେନ୍ଟାକି CSC VLE କେ ବି ଦଣ୍ଡ ମିଲବା। ହେଲା, କେନ୍ତାରେ କହି ଦଉଛେଁ ଶୁନୁନ୍। ଯଦି ସେ ବ୍ୟକ୍ତିଟା, ଯଦି ମୋର୍ ଲାଗିଲେସର କିମ୍ବା ଯଦି ଯେକୌଣସି ବ୍ୟକ୍ତି ବି, ଯଦି ଆପଣମାନେ ହେନ୍ତା କିଛି ଫ୍ରଡ୍ କାମ କରିଛନ୍, ଅଲଗା ଲୋକର ପଟ୍ଟା ଅଛେ ଆଉ ଅଲଗା ଲୋକର ନାଁରେ ଯଦି ଇ ଜିନିଷ ମାନେ କରିଛନ୍ ବେଲେ ଆପଣମାନକୁ ଯଦି ସେ ଲିଗାଲ ଆକ୍ସନ୍ ନେଲା, ସେ ଆର ବ୍ୟକ୍ତିଟା ଯଦି ଲିଗାଲ ଆକ୍ସନ୍ ନେଲା ବେଲେ ଆପଣମାନକୁ ଜେଲର ବାଟ ଦେଖବାର୍କେ ପଡ଼ବା। ଆପଣମାନେ, ମୁଇଁ ଜାନିଛେଁ, ଆପଣମାନକୁ ଯେନ୍ଟାକି ଚାଷୀମାନେ ଫୋର୍ସ କରୁଥିବେ ଯେ ନାଇଁ, ଇଟା ଆମକୁ କରିଦିଅ, ଏନ୍ତା ସେନ୍ତା ବୋଲି ଫୋର୍ସ କରୁଥିବେ। ଲେକିନ୍ ଆପଣମାନେ ସେମାନଙ୍କୁ ଡାଇରେକ୍ଟ ମନା କରବେ ଯେ ମୁଇଁ ଇଟା କରି ନାଇଁ ପାରେ, କାହେଲେ ବୋଲେ ଇଟା ତୁମର ଲାଗିଲେସର ବି ନାଇଁ ସେ, ତୁମର ଅଜା ବୁଢ଼ା ବି ନାଇଁ ସେ, ତୁମର ବୁଆ ବି ନାଇଁ ସେ, କି ତୋର ପୁରା କିଛି ଇତାର ସାଙ୍ଗେ ରିଲେସନ୍ ହିଁ ନାଇଁନ, ଯେନ୍ଟାକି ଟାଇଟଲ୍ ଅଲଗା ଅଲଗା ଅଛି। ଠିକ୍ ଅଛେ, ତ ରିଲେସନ୍ ହିଁ ନାଇଁନ ଯେହେତୁ, ତ ମୁଇଁ ଏଠାନେ କିଛି ବି କରି ନାଇଁ ପାରେ, ତୋରଟା ମୁଇଁ ଆପ୍ଲାଏ କରି ନାଇଁ ପାରେ ବୋଲିକି ଆପଣମାନେ ସାଫ ସାଫ ମନା କରିଦେବେ। ଆଉ ଯଦି ଆପଣମାନେ ଜାନି ଜାନି ଇଟା ଆପ୍ଲାଏ କରୁଛନ୍ ବେଲେ ଆପଣମାନଙ୍କର ଯଦି ଯେ ବି ଯାର ନାଁରେ ସେ ପଟ୍ଟାଟା ଥିବା, ଯଦି ସେ ଲିଗାଲ ଆକ୍ସନ୍ ନେଲା, ସେ ଯଦି ପୁଲିସ ନିକେ ଗଲା, ସେ ଯଦି କେସ୍ଟେ କରିଦେଲା ବେଲେ ଆପଣମାନକୁ ଜେଲଖାନା ଯିବାର୍କେ ପଡ଼ବା। ଇଟା ଆପଣମାନେ ଜାନିଥୁନ୍। କାହେଲେ ବୋଲେ ଇଟା ବହୁତ ବଡ଼ କ୍ରାଇମ୍ ଏ। କାହେଲେ ବୋଲେ ଦେଖୁନ୍, ପଟ୍ଟାଟା ଆଭେଲେବୁଲ୍ ହେଇଯାଉଛେ ଭୁଲେଖ ଓଡ଼ିଶାରେ, ଆଉ ସେଥିର ଆପଣମାନେ ଗଲତ ଫାଇଦା ଉଠଉଛନ୍। ଠିକ୍ ଅଛେ, ତାର ସାଙ୍ଗେ ଆପଣମାନେ ଯେନ୍ଟାକି ଅଲଗା ଲୋକର ନାଁରେ ଆପ୍ଲାଏ କରୁଛନ୍, ଆପଣମାନକୁ VLE ମାନକୁ ମାନେ ଗୁଟେ କର୍ତ୍ତବ୍ୟ ଥିବାର କଥା ଯେ, ତାଙ୍କର ଗୁଟେ କର୍ତ୍ତବ୍ୟ ଥିବାର କଥା ଯେ ସେମାନେ ଭେରିଫିକେସନ୍ ବି କରବେ। ସେ କମ୍ପାନୀ ଭେରିଫିକେସନ୍ କରବା ନି କରବା ସେଟା ଅଲଗା କଥା ଏ, ଲେକିନ୍ ଆପଣମାନେ ଜରୁର ଭେରିଫିକେସନ୍ କରବେ ଯେ ପ୍ରକୃତରେ ଇ ପଟ୍ଟାଟା କାର୍ ନାଁରେ ଅଛେ ଆଉ କାର୍ ନାଁରେ ଆପ୍ଲାଏ ହଉଛେ। ଆଉ ଯଦି ଆପଣମାନେ ଜାନି ଜାନି ଇ ସବୁ ଜିନିଷ ମାନେ କରୁଛନ୍ ବେଲେ ଇଠାନେ ଚାଷୀକେ ବି ଜେଲ୍ ହେବା ଆଉ ଯେନ୍ଟାକି ଆପଣମାନଙ୍କର VLE କେ ବି ଜେଲ୍ ହେବା। କାହେଲେ ବୋଲେ ଇଟା ମୁଇଁ ମୋର୍ ମନୁ ନି କହେବାର୍, ଠିକ୍ ଅଛେ? ଆମର ଅଲରେଡ଼ି ଆମର ପାଖେ ଆଖେ ଜଣେକରଟା, ମୁଇଁ ସେ ତାର୍ ନାଁ ମେନସନ୍ କରବାର୍ ଲାଗି ନି ଚାହେବାର୍, ତ ସେ ତାର୍ କାଣା ହେଇଛେ, ସେ ଅଲରେଡ଼ି ଜେଲ୍ନୁ ପଲେଇ ଆସି ସାରଲାନ। ହେଲା, ତ ଇଥିରେ କାଣା ହେବା, ଆପଣମାନଙ୍କର CSC କ୍ୟାରିୟରଟା ବର୍ବାଦ ହେଇଯିବା, CSP କ୍ୟାରିୟରଟା ବର୍ବାଦ ହେଇଯିବା। ତ ଆପଣମାନଙ୍କର ପାଖକେ କିହେ ବି ଆଉ ଆସନ୍ ନାଇଁ, ଆପଣଙ୍କୁ ଗୁଟେ ଫ୍ରଡ୍ ବୋଲି କୁହାଯିବା ଆପଣମାନଙ୍କର ଏରିଆନ, ଆପଣମାନଙ୍କର ସାଙ୍ଗେ କିହେ ବି କାମ ବି ନି କରନ୍। ଠିକ୍ ଅଛେ, ତ ସେଥିର୍ଲାଗି ମୁଇଁ କହି ଦଉଛେଁ, ଆପଣମାନେ ଇ ସବୁ ଫ୍ରଡ୍ କାମ କରବାରଟା ଛାଡ଼ି ଦଉନ୍ କିମ୍ବା ଇ ସବୁ ଭୁଲ କାମ କରବାରଟା ଛାଡ଼ି ଦଉନ୍। ଇଟା ଛାଡ଼ଲେ ଯାକି ହିଁ ଆପଣମାନକୁ ଯେନ୍ଟାକି ଭଲ୍ ଗୁଟେ ଆପଣମାନକୁ କାମଟା ମିଲି ପାରବା ଆଉ ଭଲ୍ କରି ଆପଣମାନେ କିଛିଟା ଲଙ୍ଗ ଟାଇମ୍ ଲାଗି ପଇସା କମେଇ ପାରବେ। ତାର ସାଙ୍ଗେ ଇଟା ଚାଷୀ ଭାଇମାନଙ୍କର ଲାଗି ବି ଏ। ତ ଆପଣମାନେ ଏନ୍ତା କିଛି ଫ୍ରଡ୍ କାମ ନାଇଁ କରୁନ୍। ଯଦି ଆପଣମାନଙ୍କର ଜମିନ ନାଇଁନ ବେଲେ ଆପଣମାନେ ପୁରାପୁରି ଟୋଟାଲି ହିଁ ନାଇଁ କରୁନ୍। କମ୍ ଚେନ୍ନା ଅଧିର ଲାଗି ଆପଣମାନେ 1000, 500, 2000, 5000 ଲାଗି ଆପଣମାନେ ଜେଲ୍କେ ଯିବାର ଲାଗି ଯଦି ରେଡ଼ି ଅନ୍ ବେଲେ, ଆପଣମାନେ ହେତେ ରିସ୍କ ଯଦି ନେବାର ଲାଗି ଚାହୁଁଛନ୍ ବେଲେ କରୁନ୍, ଆଉ ଯଦି ରିସ୍କ ନି ନେବାର ଲାଗି ଚାହୁଁଛନ୍ ବେଲେ ନି କରୁନ୍। କାହେଲେ ବେଲେ ସାମନା ବାଲା ଯଦି ଲିଗାଲ ଆକ୍ସନ୍ ନେଲା ବେଲେ ଆପଣ ପୁରାପୁରି ରିସ୍କରେ ପଡ଼ିଯିବେ। ଠିକ୍ ଅଛେ, ତ ରଖୁଛେଁ, ଜୁହାର। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ସମକୁ ସେୟାର କରିଦଉନ୍। ଆଉ VLE ଭାଇମାନକୁ ରିକ୍ୱେଷ୍ଟ ଆଏ ଯେ ଏନ୍ତା କାମ ନି କରୁନ୍, କାହେଲେ ବେଲେ ଆମର ଭିଡିଓ ମାନେ ସେମାନେ ଦେଖୁଛନ୍, ତ ସେମାନଙ୍କୁ ଗାଇଡ୍ କରବାରଟା ମୋର୍ ଗୁଟେ ଯେନ୍ତା ହେଲେ ବି କର୍ତ୍ତବ୍ୟ ଏ। ତାର ସାଙ୍ଗେ ଚାଷୀ ଭାଇମାନେ ବି ଇ ଭିଡିଓଟା ଦେଖୁଛନ୍, ତ ଯାହାଟା ତାହାକେ ଦେଇଦଉନ୍, ନିଜେ ଅଲଗା ଲୋକରଟା କାହାରିଟା ବି ଲୋଭ କରବାର୍ ନାଇଁନ। ତ ଲୋଭରୁ ପାପ, ପାପରୁ ମୃତ୍ୟୁ ବୋଲିକରି ଆପଣମାନେ ଜାନିଥିବେ। ଠିକ୍ ଅଛେ, ତ ରଖୁଛେଁ, ଜୁହାର। ଇ ଭିଡିଓକେ ଜରୁର ସେୟାର କରବେ। ତ କିଛି ନାଇଁ, ସବସ୍କ୍ରାଇବ୍ କରୁନ୍ କି ନି କରୁନ୍, ଇ ଭିଡିଓକେ ଜରୁର ସେୟାର କରବେ, ଲୋକମାନେ ସବେ ଜାନିପାରବେ। ତ ରଖୁଛେଁ, ଜୁହାର।